ଜୟ ମା ସମଲେଇ, ଆପଣମାନକେ ୱେଲକମ୍ କରୁଛେଁ ରାନୀ କୁକିଂ ବ୍ଲଗ୍‌କେ। ତ ଆଜକା ଆମେ ବନାମା ଗୁଲାବ ଜାମୁନ। ସରି, ସରି, ବନଉ ନାଇଁ, ଶିଖମା। ସେଟା ବି ମୋର୍ ବାପାର୍ନୁ। ତ ଦେଖୁନ୍, ଗୁଲାବ ଜାମୁନ କେତେ ମସ୍ତ ହେଇଛେ। ତ ଚାଲୁନ୍ ଶିଖମା। ତ ପହେଲା ମୋର୍ ବାପା ଇନୁ 250 ଗ୍ରାମ ଡାଲଡା ଘିକେ ଇଟାକେ ତରଲେଇ ଦଉଛନ୍। ତାପରେ ଗୁଟେ ବଡ଼୍ ଜାଗାରେ ନଉଛନ୍ ମଇଦା 250 ଗ୍ରାମ ଆଉ ସାଗର ମିଲ୍କ ପାଉଡର 500 ଗ୍ରାମ। ଆଉ ସେଥିରେ ପକେଇ ଦଉଛନ୍ ସୋଡ଼ା 1 ଚାମଚ। ଆଉ ଇଟାକେ ଭଲକରି ମିକ୍ସ କରି ଦଉଛନ୍। ଦେଖୁନ୍, ମିକ୍ସ ହେଇଗଲାନ। ଏଛେନ୍କା ତଲେଇକି ରଖିଥିଲା ଡାଲଡା ଘିକେ ମୋର୍ ବାପା ଏଥିରେ ପକେଇ ଦେଇକରି ସାନି ଦଉଛନ୍। ଏଛେନ୍ ଧୀରେ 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 ପାନି ଦେଇ ଦେଇକରି ଏଟାକେ ଗୁଟେ ଡୋଟେ ବନାବେ। ଦେଖୁନ୍, କେନ୍ତା କରିଦେଇଛନ୍। ଏନ୍ତା ହିଁ କରବେ। ତାପରେ ଏଥିରେ ପାନି 2 ଗ୍ଲାସ୍ ଉପରେ ପକେଇ ଦେଇକରି ଏଟାକେ ଗୁଟେ ପ୍ଲେଟ୍‌ଟେ କଭର୍ କରିକି ସେଟ୍ ହେବାର୍ ଲାଗି ଛାଡ଼ିଦେବେ। ତାପରେ 3-4 ଘଣ୍ଟା ପରେ ଆପଣମାନେ ଏନ୍ତା ପ୍ଲେଟ୍‌କେ କଭର୍ ଖୁଲବେ ଆଉ ସେ ପାନିକେ ପକେଇ ଦେଇକରି ସେଟାକେ ଭଲକରି ଚିଟକି ଦେବେ ଆଉ ଏନ୍ତା ସଫ୍ଟ ଡୋ ଗୁଟେ ବନେଇ ପକାବେ। ଆଉ ଇ ସଫ୍ଟ ଡୋରୁ ହିଁ ଆମେ ଛୋଟ୍ ଛୋଟ୍ ବଲ୍ ମାନେ ବନାମା। ଦେଖୁନ୍, ଏନ୍ତା ବଲ୍ ମାନେ ବନାମା। ଆମେ କେତେ ଛୋଟ୍ ସାଇଜ୍‌ର ବଲ୍ ବନେଇଛେଁ। ଏଡ଼କି ବନାଲେ ଇଟା ଆହୁରି ବଡ଼୍ ହେଇକରି ଫୁଲସି। ତାପରେ ଇଆଡ଼େ ବନା ହଉଛେ ଚିନି ଶିରା। ଚିନି ଶିରାର ଏଥିରେ କିଛି ରକେଟ୍ ସାଇନ୍ସ ନାଇଁନ। ଜହଟେ ମିଠା ବନା ହଉଥିଲା, ତ ସେଥିଲାଗି ମୋର୍ ବାପା ଇନୁ ନେଇଥିଲେ 3 କେଜି ଚିନି ଆଉ 3 ଲିଟର ପାନି। ଆଉ ଏଟାକେ ସାଙ୍ଗେ ବସେଇ ଦେଇକରି ତାକେ ଫୁଟବାର୍ ଲାଗି ଛାଡ଼ି ଦେଇଥିଲେ। ଦେଖୁନ୍, ଫୁଟିଗଲାନ। ଏଥିରେ ମଇଲା ମାନକେ ଉପରୁ ଫେପଲରୁ ବାହାର କରା ହଉଛେ। ଇଟା କରୁନ୍ କରୁନ୍ ସିଆଡ଼େ ବଲ୍ ମାନେ ସବୁ ରେଡି ହେଇଯାଇଥିଲାନ। ଏଛେନ୍କା ଇଟାକେ ଆମେ ହାଲକା ଗରମ ତେଲରେ ଧୀରେ ଧୀରେ କରି ଛାନମା। ଇଟାକେ ପହେଲାନୁ ଏକା ଚଟୁ କି ପାତିଆ ନାଇଁ ଲଗେଇଦେବେନ। ପହେଲା ଇଟାକେ ଧୀରେ ଧୀରେ କରି ଏନ୍ତା ହଲେଇ ହଲେଇ କରି, ହଲେଇ ହଲେଇ କରି ଉପରକେ ଉବକିବାର୍ ଲାଗି ଛାଡ଼ମା। ତାପରେ ଇଟାକେ ଆମେ ହାଲକା ହାଲକା ଚଟୁ ଲଗେଇ ଲଗେଇ କରି ଏନ୍ତା ଉଲ୍ଟେଇ ଉଲ୍ଟେଇ କରି ଛାନମା। ପୁରାପୁରି ତାର୍ କଲର୍ ଚେଞ୍ଜ ହେବାର୍ ତକ୍ ଆମକେ ଛାନବାର୍ ଅଛେ। ଯେତେବେଲେ ଚଟୁ କି ପାତିଆ ଲଗାବେ, ସେତେବେଲେ ଧ୍ୟାନରେ ଲଗାବେ, ନାଇଁ ହେଲେ ମିଠା ମାନେ ଫାଟି ଯାଏସି। ତ ଦେଖୁନ୍, ତାର୍ ମସ୍ତ କଲର୍ ଚେଞ୍ଜ ହେଇଗଲାନ। ଇଟାକେ ଆମେ ଏଛେନ୍କା ଛାନି କରି ଡାଇରେକ୍ଟ ଚିନି ଶିରାରେ ପକେଇଦମା। ତ ରେଡି ହେଇଗଲାନ ଆମର୍ ଗୁଲାବ ଜାମୁନ। କେନ୍ତା ମସ୍ତ ହେଇଛେ ଦେଖୁନ୍। ଆପଣମାନେ ବି ଘରେ ଥରେ ଟ୍ରାଏ କରୁନ୍। ଆଉ ଭିଡ଼ିଓଟା ଭଲ୍ ଲାଗିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍। ଜୟ ମା ସମଲେଇ।